ପ୍ରତ୍ୟେକ ରବିବାର ଗୁଟେ କଳାକାରର ବାଟେ ଘାଟେ କାର୍ଯ୍ୟକ୍ରମକେ ଫେର୍ ଘେ ଆପଣମାନଙ୍କୁ ସ୍ୱାଗତ ହେ। ପଞ୍ଚବାଦ୍ୟ, ଗଣା ବଜାର ପଞ୍ଚବାଦ୍ୟ ଯେନ୍ଟା ରହୁଛେ, ସେଥିରୁ ମୁଖ୍ୟ ହଉଛେ ମୁହୁରିଆ। ସେନ୍ତା ମୁହୁରିଆ ଗୁଟେ ସାଙ୍ଗେ ଆଜକା ଭେଟ ଘାଟ ହେମା, ତାକର ସାଙ୍ଗେ ଦୁଇ ପଦ କଥାବାର୍ତ୍ତା ହେମା, ଜଗନ୍ନାଥ ତାଣ୍ଡି ସାର୍ ସାଙ୍ଗେ ଆଜକା କଥାବାର୍ତ୍ତା ହେମା। ଝଲକ ଟିଭିକେ ଆପଣଙ୍କୁ ସ୍ୱାଗତ ହେ ଆଜ୍ଞା। ହଁ। ଆପଣଙ୍କର ପରିଚୟ ଟିକେ ଦଉନ୍ ଆଜ୍ଞା। ମୋର୍ ନାଁ ହଉଛେ ଜଗନ୍ନାଥ ତାଣ୍ଡି, ମୋର୍ ଗାଁ ହଉଛେ ଶଙ୍କ୍ରିପାନି, ମୋର୍ ବାପାର୍ ନାଁ ହଉଛେ ଜୟକୃଷ୍ଣ ତାଣ୍ଡି, ମୋର୍ ଜିଲ୍ଲା ହଉଛେ ବରଗଡ଼, ପଞ୍ଚାୟତ ହଉଛେ ଫିରିଙ୍ଗିମାଲ, ଥାନା ଗାଇସିଲାଟ। କେଭୁଁ ବଜାଲେନ ଆଜ୍ଞା ଏଇଟା? ବହୁତ ଦିନ ହେଲାନ ଆଜ୍ଞା, କମ୍ ସେ କମ୍ ଅନୁମାନରେ କହେଲେ ନି କେଁ 25-30 ବରଷ ପକାପୁକି ହେବାନ। ଆଜ୍ଞା। ଏଟା ହଉଛେ ମୁହୁରିର ଘାତ। ମୁହୁରି ଯେନ୍ ହିସାବେ ତାର୍ ମାନେ ପହେଲା କେ ଉଦ୍ଘାଟନ କରାଯାଏସି, ବଏଲେ ସେଟା ମୁଇଁ ବୁଝଉଛେଁ। ଏଇଟା ପହେଲା ବଏଲେ ମୁହୁରିର ଘାତ କେନ୍ତା କରି ତାର୍ ମାନେ କରାଯାଏସି, ସେଟା ଆଜ୍ଞା। ଇଟା ତ ଘାତଟେ ଦେଲେ ଆଜ୍ଞା। ହଁ ଆଜ୍ଞା। ପହେଲା ବନ୍ଦନାଟେ, ମାଲେଶ୍ରୀଟେ ଦଉନ୍, ହଁ। ଦର୍ଶକ ଶୁନବେ। ହଁ ଆଜ୍ଞା, ଦମା। ହଁ ଆଜ୍ଞା। ଦମା। କାଏଁ ନି ଦମା ଆଜ୍ଞା, ଦମା। କ୍ୟାସିଓ, ଅର୍ଗାନ ବି ହାରିଯିବା। ଆଜ୍ଞା। ଆଜ୍ଞା। ଏତେ ସୁନ୍ଦର ବଜଉଛନ୍, ହଁ। ଏଥି କାଣା କାଣା ଲାଗିଛେ ଯେ ଏତେ ବଢିଆ ଲାଗୁଛେ ଆଜ୍ଞା? ଏଇଟା ବହୁତ କିଛି ଲାଗିଛେ ଆଜ୍ଞା ଏଥିରେ। ଏଟା କାଣା ଲାଗିଛେ ଟିକେ କହୁନ୍। ହଁ। ହଁ। ଇଟା ହଉଛେ ଆଜ୍ଞା, ହଁ। କଂସା ବା ପିତଲ କେ ଇଟା ବନା ଯାଏସି। ଆଜ୍ଞା। ହଁ, ବଏଲେ ଇଟା ହଉଛେ ଫେର୍। ଆଜ୍ଞା। ତାହାକେ କୁହାଯାଏସି ଫେର୍। ହଁ। ଇଟା ହଉଛେ ଗୁଟେ ବାଉଁଶ୍। ଆଜ୍ଞା। ଇଟାକେ କୁହାଯାଏସି ତା ମାନେ କାଠି। ଆଜ୍ଞା। କାଠି ନ ତ ବା ଡାଁଡ଼ି ବି ବୋଲସନ୍। ବୋଲସନ୍। ହଁ। ତାପରେ ଇଏ ବି ପିତଲ ନ ତ ବା କଂସା। ଆଜ୍ଞା। ଇଟାକେ ବି ତିଆର୍ ହେସି। ଇଟା ହଉଛେ ସୁସି। ଆଜ୍ଞା। ଇ ଜିନିଷଟା ହଉଛେ ସୁସି। ଆଜ୍ଞା। ତାପରେ ଇଟା ଯେନ୍ ଲାଗୁଛେ, ଇଟା ହଉଛେ ନଡ଼ିଆର କୁପା। ଆଜ୍ଞା, ଆଜ୍ଞା। ବଏଲେ ଚକ୍ତି କୁହାଯାଏସି ଇଟାକେ। ଆଜ୍ଞା। ତାପରେ ଇଏ ହଉଛେ ତାଲ୍ ଗଛର ପତର୍। ଆଜ୍ଞା। ତାଲ୍ ଗଛର ପତର୍। ଆଜ୍ଞା। ଇଟାକେ ବନା ଯାଏସି। ଆଜ୍ଞା। ଇଏ ହଉଛେ କଲ୍। ଆଜ୍ଞା, ଆଜ୍ଞା। ଇତାର୍ ଲାଗି ରହି ବାଦ୍ୟ। ଆଜ୍ଞା। ଇଏ ଯଦି ନି ହେଲେ ବାଦ୍ୟ ହଇବ ନାଇଁ। ହୁଏ, ଆଜ୍ଞା। ହଁ। ଇ ଯେନ୍ ସାତଟା କଣା ଅଛେ, ହଁ। କଣାର ବି କାଣା ମହତ୍ୱ ଅଛେ ଆଜ୍ଞା? ହଁ ଆଜ୍ଞା, ଏଥି ତା ମାନେ ବାଦ୍ୟ ଇଟା ଯଦି ଇ କେନ୍ ଆଙ୍ଗୁଠିରେ କେନ୍ କଣା ଲାଗୁଛେ, ଆଜ୍ଞା। ବଏଲେ କେନ୍ ଆଙ୍ଗୁଠି ଉଠାଲେ କେନ୍ ଆବାଜ ଆସୁଛେ, ଆଜ୍ଞା। ବଏଲେ ସେ ହିସାବେ ଇଟା ତାହାକେ ବଜା ଯାଏସି। ତ ଗୁଟେ ସୁନମା। ହଁ। ଲେଲେ ଲହରୀ ଗୀତେ ହେବା ଆଜ୍ଞା ଏଦି? ହଁ, ହେବା। ଦେଖୁନ୍ ଟିକେ ସୁନମା। ହଁ। ଯେତେବେଲକେ, ହଁ। ମୁହୁରିଆ, ହଁ। ବିହାଘର କେ ଯାଏସି, ହଁ। ଝି ବଟାସନ୍, ହଁ ଆଜ୍ଞା। ମୁହୁରି ବି କାନ୍ଦି ପକଉଥସି। ହଁ ମହାପୁରୁ। ସେଥିର୍ ବାବଦେ ଟିକେ କହୁନ୍ ଆଜ୍ଞା, ସେ ଗୀତେ ଗାଇକରି ଟିକେ ମୁହୁରି ବଜଉନ୍। ହଁ ଆଜ୍ଞା, ଯେତେବେଲେ ଝିଅକେ, ଆଜ୍ଞା। ଗନ୍ଧା ମଙ୍ଗଲା ସବୁ ସାରିଦେବେ ଆଜ୍ଞା, ଯେତେବେଲେ ତାପରେ ତାହାକେ ଗୁଧା ବୁଢା କରି ଗୋଡ଼ ଧୁଆ ପୋଡ଼ ଧୁଆ ଯାହା କିଛି ସରିଯିବା, ଆଜ୍ଞା। ତାହାକେ ଫୁଲ ବିହା ଇଟା ମାନେ ଇତ୍ୟାଦି କରି କୁରା କରି, ଆଜ୍ଞା। ତାପରେ ଯେତେବେଲେ ଝିଅକେ ଘରୁ ବାହାର କରାବେ, ଆଜ୍ଞା। ସେତେବେଲେ ସେ ଝିଅଟା କାଣା କହେସି ସେଟା କହେମି। ଆଜ୍ଞା, ଆଜ୍ଞା। କେନ୍ତା କାନ୍ଦସି ତାର ମାନେ ସେ ଝିଅଟା, ଆଜ୍ଞା, ଆଜ୍ଞା। ବଏଲେ ସେଟା କାନ୍ଦି ପକାସି। ଟିକେ ପହେଲା ଗୀତା ଗାଉଁ, ତେହେରୁ ମୁହୁରି ବଜାମା। ନା କର୍ମା ଆଜ୍ଞା। ଆଜ୍ଞା। ଆଚ୍ଛା, ଠିକ୍ ଅଛି। ତୋର ଖେଲି ଖିଆ ଝିଅ ଘରୁ ବାହାର ମାଗୋ, ମୁଇଁ ଉଚୁନା ଡେଗିଲେ ହେଲି ପର ମାଗୋ, ମୁଇଁ ଉଚୁନା ଡେଗିଲେ ହେଲି ପର ମାଗୋ, ତୋର ଖେଲି ଖିଆ ଝିଅ ଘରୁ ବାହାର ମାଗୋ, ମତେ ମୁରୁଛି ନ ଦେବୁ ସତେ ମାଗୋ, ତୋର ଖେଲି ଖିଆ ଝିଅ ଘରୁ ବାହାର ମାଗୋ। ଆଜ୍ଞା, ଇ ବାଜନାଟେ ଏଟା ଯେନ୍ ବଜଉଛେ ଆଜ୍ଞା, ଯେତେବେଲେ ଗାଲ୍ ଝୁଇସନ୍ ବଏଲେ ସେତେବେଲେ ଇ ବାଜନାଟେ ତାର୍ ମାନେ ଏଟା ହଉଛେ ଗାଲ୍ ଝୁଆ ବାଜନା। ଯେ ଇ ବାଜନା ଦୁଇ ପ୍ରକାର, ତିନ୍ ପ୍ରକାର ତାର୍ ମାନେ ବଦଲେ ବଦଲେ କରି ବଜାସନ୍ ଇଟା। ବଏଲେ ଗୁଟେ ପ୍ରକାର ମୁଇଁ ବଜେଇ ଦଉଛେଁ ଇଟା। ଆମର୍ ପାଖେ ବି ଏନ୍ତା ପୁରୁଣା କଲାକାର ମାନେ ଅଛନ୍, ତାହାକୁ ଟିକେ ଆଗକେ ବଢ଼ୁନ୍, ତାହାକୁ ଟିକେ ସପୋର୍ଟ କରୁନ୍, ଆଉ ଝଲକ ଟିଭିକେ ଲାଇକ୍ ଆଉ ସବସ୍କ୍ରାଇବ୍ କରୁନ୍।